ତାଙ୍କର ମୁଖରୁ ଶୁଣୁଆ ଗୋଟେ ସୁନ୍ଦର କବିତା। ଆଉଛନ୍ ତେରେସିଙ୍ଗା ଗାଁରୁ। ଛୋଟ କବି ଦିନେ ବଡ଼ ହେବା। ହଁ କି ନାଇଁ? ଛୋଟ କବି ଦିନେ ବଡ଼ ହେବା, ସେ ଯଦି ଏନ୍ତା ମଚାନ ପାଏବା। ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ତ ପହିଲା ସମସ୍ତଙ୍କୁ, ମୋର ମଞ୍ଚରେ ବସିଥିବା ସମସ୍ତ ଅତିଥି ଓ ସାମ୍ନାରେ ଥିବା ସମସ୍ତ କବିତା ପ୍ରେମୀ ସମସ୍ତଙ୍କୁ ମୋର ପହିଲା ଜୁହାର। ଆଉ ଆପଣମାନେ ତ ଜାଣିଛନ୍, ଦୁନିଆ ଧୀରେ ଧୀରେ ବଦଲି ଚାଲିଛେ। ତ ସେତାର ଉପରେ ମୋର କବିତାର ଶୀର୍ଷକ ହେଲା ସତେ ଇ ଦୁନିଆ ବଦଲି ଗଲା। ତ ଦିନେ ଦିନେ ଭୁଆସେନ ଖାକେ ଜୁରାଗରିଆ, ଦିନେ ଭୁଆସେନ କାଖେ ଜୁରାଗରିଆ କେଡ଼େ ଉଶାସେ ବହୁଥିଲା। ଆର୍ ଆଜ୍ଞା, ମଝିନେ ମୋର ଗୁଟେ ନିବେଦନ ଯେ ଦୟାକରି କାର୍ ଦିହିକେ ଟିକେ ନାଇଁ ନେବେ। ତ ଦିନେ ଭୁଆସେନ ଖାକେ ଜୁରାଗରିଆ କେଡ଼େ ଉଶାସେ ବହୁଥିଲା। ନଦୀର ପାଏନ୍ ଘରେ ଆଇଲା ଦିନୁ ଅଁଟା ଦୁଖା ବତା ହେଲା, ଅଁଟା ଦୁଖା ବତା ହେଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ଝାଟି କୁଟି ଆନି ଜୁଏ ସାଲେ ବସି, ଦିନେ ଝାଟି କୁଟି ଆନି ଜୁଏ ସାଲେ ବସି ଚୁଲି ଫୁକୁଥିଲା ନଲା। ଦିନେ ଝାଟି କୁଟି ଆନି ଜୁଏ ସାଲେ ବସି ଚୁଲି ଫୁକୁଥିଲା ନଲା। ଉଜଲା ଯୋଜନେ ଗ୍ୟାସ ଲଗାଲାକେ, ଉଜଲା ଯୋଜନେ ଗ୍ୟାସ ଲଗାଲାକେ ଗଞ୍ଜ ପିତଲ ନି ହେବାର କଲା, ଗଞ୍ଜ ପିତଲ ନି ହେବାର କଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ଜରି ମୁନା ଧରି ଖାଲି ପାଦେ ଚାଲି, ଆଜ୍ଞା, ଦିନ ଥିଲା ଛୁଆମାନେ ଜରି ମୁନା ଧରି କରି ସ୍କୁଲ ପଢ଼ି ଯାଉଥିଲେ। ଦିନେ ଜରି ମୁନା ଧରି ଖାଲି ପାଦେ ଚାଲି ପଢ଼ି ଯାଉଥିଲେ ପିଲା। ଦିନେ ଜରି ମୁନା ଧରି ଖାଲି ପାଦେ ଚାଲି ପଢ଼ି ଯାଉଥିଲେ ପିଲା। ଏବେ କେଛ ମୁନା ଧରି ବୁଟ ସାରି ପିନ୍ଧି, କେଛ ମୁନା ବୋଲେ ଗଲେ ଦେବେ ଆର୍ ପଛଆଡ଼େ ଓହ୍ଲେଇ ହେବେ। କେଛ ମୁନା ଧରି ବୁଟ ସାରି ପିନ୍ଧି ରଜାର ପିଲା ଦିଶଲେ ହେଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ଗୁରୁକେ ସେମାନେ ଗୋମାତା ଭଲିଆ, ଦିନେ ଦିନ ଥିଲା ଗୁରୁକେ ସେମାନେ ଗୋମାତା ଭଲିଆ କରୁଥିଲେ ପୂଜା ଲୀଳା। ଦିନେ ଗୁରୁକେ ସେମାନେ ଗୋମାତା ଭଲିଆ କରୁଥିଲେ ପୂଜା ଲୀଳା। ଏବେ ସେ ଗୁରୁକେ ଗର୍ରା ଭାବଲେନ, ଏବେ ସେ ଗୁରୁକେ ଗର୍ରା ଭାବଲେନ, ଅନୁଶାସନ ତ ଢିଲା, ଅନୁଶାସନ ତ ଢିଲା। ଏଟା ସ୍କୁଲର କଥା ଆଜ୍ଞା। ତାପରେ ଦିନେ ପିଲା ଖେଲୁଥିଲେ କେଲିବାଡ଼ି, ଯୁଗ ଥିଲା ଆଜ୍ଞା, ପିଲା କେଲିବାଡ଼ି ଖେଲୁଥିଲେ, ଆଜିର ପିଲାକେ ଦେଖାଲେ ବି ନାଇଁ ଜାନି। ଦିନେ ପିଲା ଖେଲୁଥିଲେ କେଲିବାଡ଼ି, ଏବେ ଫ୍ରି ଫାୟାର ଥି ଗୁଲି ଚଲଲା। ଏବେ ମୋବାଇଲ ଗୁଟେ ଧରି କରି ଦୁଇ ଆଡ଼େ ବଟନ ଚିପୁଛନ୍, ଆଉ ସେ ଫ୍ରି ଫାୟାରରେ ବନ୍ଧୁକ ଚାଲୁଛି। ତ ଦିନେ ପିଲା ଖେଲୁଥିଲେ କେଲିବାଡ଼ି, ଏବେ ଫ୍ରି ଫାୟାର ଥି ଗୁଲି ଚଲଲା। ଆକାଶେ ଉଡୁଥିଲା ରଙ୍ଗୀନ ଗୁଡ଼ି, ସେ କାଲେ ଆକାଶେ ଉଡୁଥିଲା ରଙ୍ଗୀନ ଗୁଡ଼ି, ଏବେ ରିଲ୍ସ ଦେଖି ଦେଖି ନୋଟ ଉଡାଲା। ଆପଣମାନେ ଯେନ୍ ମାନେ ଇନଷ୍ଟାଗ୍ରାମ ୟୁଜ କରୁଛନ୍, ଦେଖିଥିବେ, ରିଲ୍ସ ଚଲାଲା ବେଲେ ଆଙ୍ଗୁଠି ଉଠି ଏନ୍ତା ଏନ୍ତା କରି ଉପରକେ ରେତୁଥିବେ ପଇସା ଉଡାଲା ଭଲିଆ। ତ ସେଟାକେ ନେଇକରି ଲେଖା ହେଇଛେ। ତ ପିଲା ଖେଲୁଥିଲେ କେଲିବାଡ଼ି, ଏବେ ଫ୍ରି ଫାୟାର ଥି ଗୁଲି ଚଲଲା। ଆକାଶେ ଉଡୁଥିଲା ରଙ୍ଗୀନ ଗୁଡ଼ି, ଏବେ ରିଲ୍ସ ଦେଖି ଦେଖି ନୋଟ ଉଡଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ଝକେର ବର୍ଷା ପାଏନର ରିସେ। ଆଗରୁ ଏନ୍ତା ବର୍ଷା ହଉଥିଲା ଯେ ଲୋକ ରିସା ହେଇକରି କାଣା କରୁଥିଲେ, ଯାକେ ମୋର କବିତାରେ କହୁଛେଁ। ଝକେର ବର୍ଷା ପାଏନର ରିସେ ଚୁଇଲ ତରେ ପିଟୁଥିଲେ କିଲା। ଦିନେ ଝକେର ବର୍ଷା ପାଏନର ରିସେ ଚୁଇଲ ତରେ ପିଟୁଥିଲେ କିଲା। ଏବେ ଇନ୍ଦ୍ର କହେଲେ ବି ପାଏନ୍ ଥୁପେ ନି। ଏବେ ଇନ୍ଦ୍ର କହେଲେ ବି ପାଏନ୍ ଥୁପେ ନି। ସୁଖା ପଡ଼ିଛେ ଖେତ ଖଲା, ସୁଖା ପଡ଼ିଛେ ଖେତ ଖଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ଗାଁ ଖୁଲି ବସୁଥିଲେ ଲୋକ୍, ଦିନେ ଗାଁ ଖୁଲି ବସୁଥିଲେ ଲୋକ୍, ଏବେ କେଫେ ଥି ଚାଏ ପିଆ ହେଲା। ଏବେ ଆପଣମାନେ ଦେଖିଥିବେ, ବଡ଼ ବଡ଼ କେଫେରେ ଯାଇକରି ଚୌକି ଟେବୁଲରେ ବସିକରି ଚାହା ପିଆ ହେବା। ଗାଁ ଖୁଲି ବସୁଥିଲେ ଲୋକ୍, ଏବେ କେଫେ ଥି ଚାଏ ପିଆ ହେଲା। ଆ ବୋଲି ଡାକଲେ ଧାଇଁ ଯାଉଥିଲେ, ଆ ବୋଲି ଡାକଲେ ଧାଇଁ ଯାଉଥିଲେ। ଆଜ୍ ତକ୍ ଫଲୋ ବ୍ୟାକ୍ ନାଇଁ କଲା, ଆଜ୍ ତକ୍ ଫଲୋ ବ୍ୟାକ୍ ନାଇଁ କଲା। ଇନଷ୍ଟାଗ୍ରାମ ୟୁଜର ମାନେ ଏଟା ବେଶୀ ଜାଣିଥିବେ, ଆପଣମାନେ ହୁଏତ ଫଲୋ କରିନେବେ, ସେ କେବେ ଫଲୋ ବ୍ୟାକ୍ ନାଇଁ କରେ। ତାପରେ ଦିନେ ଚିଠି ନେ ଥିଲା ଗୁଲାବର ମହକ, ଦିନେ ଚିଠି ନେ ଥିଲା ଗୁଲାବର ମହକ, ଏବେ ଟିଣିଂ କରି ମେସେଜ ଆଏଲା। ଜମାନା ବଦଲି ଗଲା ଆଜ୍ଞା। ଦିନେ ଚିଠି ନେ ଥିଲା ଗୁଲାବର ମହକ, ଏବେ ଟିଣିଂ କରି ମେସେଜ ଆଏଲା। ଚିଠି ପଢ଼ି କରି ଧଡ଼କୁଥିଲା ଦିଲ, ଚିଠି ପଢ଼ି କରି ଧଡ଼କୁଥିଲା ଦିଲ, ଏବେ ପଇସା କଟବାର ଡର ରହେଲା, ପଇସା କଟବାର ଡର ରହେଲା। ସତେ ଇ ଦୁନିଆ ବଦଲି ଗଲା, ସତେ ଇ ଦୁନିଆ ବଦଲି ଗଲା। ଦିନେ ସାଇକେଲ ଡଣାନେ ବସୁଥିନୁ, ଦିନ ଥିଲା ସାଇକେଲ ଡଣାନେ ବସୁଥିନୁ, ଏବେ ସେ ସାଇକେଲ ମୋଟର ଲାଗଲା, ଆମେ ତାକେ କହୁଛୁ ମୋଟର ସାଇକେଲ। ତ ଦିନେ ସାଇକେଲ ଡଣାନେ ବସୁଥିନୁ, ଏବେ ସେ ସାଇକେଲେ ମୋଟର ଲାଗଲା। ମାମୁ ଘର କୁନୁଆ ଯିବାର ଛାଡ଼ି ଧରି ପଲସର ଭେଟି ଗଲା, ଧରି ପଲସର ଭେଟି ଗଲା। ସତେ ଏ ଦୁନିଆ ବଦଲି ଗଲା, ସତେ ଏ ଦୁନିଆ ବଦଲି ଗଲା। ଆଉ ଏତ୍କି ଯେନ୍ କବିତା ଲେଖିନି ଆଜ୍ଞା, ଲାଷ୍ଟକେ ମୋର୍ ଗୁଟେ ପଦ, ତ ଯଦି ଇନେ ଭଲ୍ କିଛି ଶିଖବାର ଥିବା, ନିହାତି ଭାବରେ ଗ୍ରହଣ କରବେ ବୋଲି ମୋର୍ ଆଶା। ଦିନେ ଦିନେ ବୋଲି ଭାବି ଚିନ୍ତି କରି, ଦିନେ ଦିନେ ବୋଲି ଭାବି ଚିନ୍ତି କରି ମୁଡ୍ ଖେଲାଲେ ଗଲା। ଆମେ ଅଯଥା ଚିନ୍ତା କରବାର ନାଇଁ ନ ଆଜ୍ଞା। ଦିନେ ଦିନେ ବୋଲି ଭାବି ଚିନ୍ତି କରି ମୁଡ୍ ଖେଲାଲେ ଗଲା। ଖରାପକେ ଭଲ୍ ବାଟକେ ଆନମା, ଖରାପକେ ଭଲ୍ ବାଟକେ ଆନମା। ବଦଲିବାରଟା ତ ଏଇ ଦୁନିଆର ଲୀଳା, ବଦଲିବାରଟା ତ ଏଇ ଦୁନିଆର ଲୀଳା। ସତେ ଏଇ ଦୁନିଆ ବଦଲି ଗଲା, ସତେ ଏଇ ଦୁନିଆ ବଦଲି ଗଲା। ଧନ୍ୟବାଦ।